ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ହେଇକି ଥିବେ। ଆଜି ଫିର୍ ନ୍ୟୁ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ସକାଲ ବେଲେ ଅଛି କାର୍ତ୍ତିକ ପୁନି, ତ ଏଜ୍ ତ ପ୍ରିପାରେସନ୍ ସବୁ କରବାକେ ପଡ଼ବା, କାରଣ କାଲି ସକାଲେ ଗାଧେଇକି ଆସିଲା ପରେ ତ ପୂଜା ପାଠ ହେସି। ତା କାଲ୍କିନୁ ଷ୍ଟାର୍ଟ ହେଲା, ଆର୍ ଆମର 8 ଦିନ ଧରି ସକାଲେ ଗଧା ମୁଇଁ ତ ନାଇଁ ପାରେ, ଫିର୍ ବି ମତେ ଗାଧବାକେ ତ ପଡ଼ବା ଏଖା। ତ ଚାଲନ୍ ଫିର୍ ଆଜି ଛୋଟିଆଟେ ଭ୍ଲଗ୍ ଭିଡ଼ିଓଟେ ଷ୍ଟାର୍ଟ କରମା। ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ, କମେଣ୍ଟ କରି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି। ଆର୍ ଯେନ୍ମାନେ କାର୍ତ୍ତିକ ପୁନେଇ ଭିଡ଼ିଓ ଦେଖବାର ଅଛି, ସେମାନେ ମୋର ଆର ଚ୍ୟାନେଲ୍‌କେ ଯାଇକରି ଦେଖିପାରବେ। ମାନେ ଇଟା ତ ପ୍ରିୟଦେବ ସମ୍ବଲପୁରୀ ଭ୍ଲଗ୍‌ରେ ଇ ଭ୍ଲଗ୍‌ଟା ଆସବା, ତ ପ୍ରିୟାଦେବ ପ୍ରିୟଦେବକେ ଯାଇକରି ଦେଖିପାରବେ ଆପଣମାନେ। ପ୍ରଜାପତି ବି ମୋର ଆଖେ ପାଖେ ବୁଲୁଛେ। ତ ଭଲ୍ ତ ନାଇଁ ଲାଗବାର ଆଜି ମନ୍। ସବୁ ବର୍ଷ ଆମେ ସାଙ୍ଗେ ଗାଧେଇ ଯାଏସୁଁ କିନି, ଇ ବର୍ଷ ନାଇଁ ନା ବେଲକେ ଟିକେ ଭଲ୍ ନାଇଁ ଲାଗଲା ମତେ। ତ ଛାଡ଼ ସେ ସବୁ କଥା, ଆରୁ ସେ ଉପରେ ଡିସ୍କସ୍ ନାଇଁ କରୁ। ତ ଚାଲନ୍, ଆଜିର ଭିଡ଼ିଓଟା ଷ୍ଟାର୍ଟ କରସି ମୁଇଁ। ବହୁତ ସାରା କାମ ଅଛି, ତ ହେଥିର୍ ଲାଗି ବେଶୀ କଥା ନାଇଁ ହୁଆନା। ହଁ, ମତେ ଜଣେ କିନି ପଚରିଥିଲେ, ଭାଙ୍ଗ ଖାଏସ କେଁ ତମେ ବୋଲିକରି। ମୁଇଁ, ଆମର୍ ଘରେ ଦେବ୍ ବି କିଛି ନିଶା ନାଇଁ କରନ୍, ଭାଙ୍ଗ, ଗୁଟକା, ବିଡ଼ି, ସିଗାରେଟ୍, ଏନ୍ତା ମଦ, ଏନ୍ତା ବିଲକୁଲ ନାଇଁ। ହଁ, ବିୟର କେନ୍ କୁନା ଗୁଟେ ପିଇସନ୍ ପିଇଲେ, ଆରୁ ଏନ୍ତା କିଛି ନାଇଁ, ନାଇଁ ପିଅନ୍। ତ ମୁଇଁ ତ ଦୂରର କଥା, ମତେ ଛାଡ଼ି ଦିଅ। ମୁଇଁ କିନି ଯାହା ଏଇ କୁରକୁରି, ଚକୋଲେଟ୍, ଯାହା ମତେ ଖାଇବାର ଜିନିଷ୍ ମିଲବା ଖାଇମି, ଏନ୍ତା ନିଶା ଜିନିଷ୍ ମୁଇଁ କିଛି ଜିନିଷ୍ ବି ନାଇଁ ଖାଏ ରେ ବୁଆ। କାରଣ ମୋର୍ ଦାଁତ୍‌କେ ମଇଲା ଦେଖିକରି ହେନ୍ତା ଭାବୁଛନ୍ କେଁ? ତ ଇଟା ମୋର୍ ଦାଁତ୍ କିନି ଟେଢ଼ା ମେଢ଼ା, ଟେଢ଼ା ମେଢ଼ା ଅଛେ କିନି ସବୁ ଦାଁତ୍, ତ ହେଥିର୍ ଲାଗି କିନି ମଇଲା ମଇଲା ଦିଶସି। ଯେତେ ସଫା କଲେ, ଜାଣାତି ସଫା କଲେ ବି ନାଇଁ ଯାଏ। ଭାଙ୍ଗ ବାଗି, ଭାଙ୍ଗ କାଣା ଆମ ଘରେ କିଛି ବି ନାଇଁ ଖାଉଁ। ହଁ, ମୋର୍ ଶାଶୁ ମା ଟିକେ ଖାଏସନ୍ ଭାଙ୍ଗ ଭୁଙ୍ଗା, ଆର୍ ବାପା ବି କିଛି ନାଇଁ ଖାଅନ୍। ଭାଙ୍ଗ ନାଇଁ, ଗୁଡ଼ାଖୁ ନାଇଁ, ସିଗାରେଟ୍ ନାଇଁ, ମଦ ନାଇଁ, ଗୁଟକା ନାଇଁ, କିଛି ନାଇଁ। ହଁ, ଭେରି ଗୁଡ୍, ଭେରି ଗୁଡ୍। ମୁହଁ ଧୁ, ତତେ ମୁଇଁ ତେଲ୍ ଲଗେଇ କର୍ କୁରି ଦେମି। ସକାଲକେ ଗାଧି ଯିବାର ଅଛେ କି ନି? ଇଛନ୍। କାଁଟା ଖାଉଛୁ, କାଁଟା ଖାଉଛୁ? ଦେଖା, ଦେଖା। ଚାଲନ୍ ଫେର୍ ଝଟପଟ ଫଟାଫଟ ସେ କାମ୍ କରି ପକାମା, ଆରୁ ମୋର୍ ପାଖେ ବେଶୀ ଟାଇମ୍ ନାଇଁ ନା, କାରଣ ଆଜି ବହୁତ୍ ଟି କାମ୍ ଅଛେ, ତ ସେଥିର୍ ଲାଗି ପହଲା କିନି ଦୁଆର୍‌କେ ଧୁଇଦେନି। ଆର୍ ଇ ଦୁଆର୍ କିନି ମାଏଟ୍ ଟିକେ ଫାଟଲା ଫାଟଲା ବାଗି ହେଲାନ, ଆଜି ଭଲ୍ ନାଇଁ ଦିଶବାର୍। ଆଏଜ୍ କା ଲିପି ଦେତି କେଁ ବୋଲିଥିଲି, ମାନେ ଲାଲ୍ ମାଏଟ୍ ଟିକେ ତି, ଲେକିନ୍ ଫେର୍ ଭାବଲି ଯେ ଲାଲ୍ ମାଏଟ୍ ତି ଲିପବା ଲାଗି ଖର୍ସି କାଇଁ ଛେ, ଖର୍ସି ତ ହେ ନାଇଁ, ହେଥିର୍ ଲାଗି ତ ଦୁଆର୍ ବି ନାଇଁ ଢାଲଲି ମୁଇଁ ବୋଲିକରି। ତ ଖର୍ସି କିନି ଏକ୍ଚୁଆଲି ଟୋଟାଲି ବିଲକୁଲ ନାଇଁ ମିଲବାର୍ କିନି, ତ ଏନ୍ତା ଦିନେ କିନି ଖର୍ସି ବହୁତ କମ୍ ମିଲସି। ମୁଇଁ କିନି ଦୁଇ ପହରେ ବି ଖୁଜି ଗନି, ନାଇଁ ମିଲଲା, ସକାଲ ବେଲିଆ ବି ଖୁଜି ଗନି, ନାଇଁ ମିଲଲା, ତ ହେଥିର୍ ଲାଗି ଦୁଆର୍ କେ ନାଇଁ ଢାଲନି। ଯେତେ ଦୂର କିନି ଖାଲି ଆମର୍ ସିମେଣ୍ଟ ହେଇଛି କିନି ହେତ୍କି ଦୂର ଢାଲମି। ଯେନ୍ ଇ ଟେନସନ୍‌ଟା ମତେ ବଡ଼ା ବାଧି ଯାଏସି। ଏନ୍ତା ଦିନ ହେଲେ କିନି ଖର୍ସି ବି ବିଲକୁଲ ନାଇଁ ମିଲେ ଜାନିଛ। 2-3 ଦିନ ଆଗରୁ ଖୁଜବାକେ ପଡ଼ସି, ତାର୍ ପରେ ଯାଇକରି ମିଲସି। ମୁଇଁ 2-3 ଦିନ ଆଗରୁ ବି ଖୁଜଲି, ଲେକିନ୍ ମତେ ନାଇଁ ମିଲଲା। ତ ମାଏଟ୍ କେ ନାଇଁ ଲିପେନା ବଲ ତ, ଆରୁ ନୁଡ଼ା ବି ନାଇଁ ଘସନା, ଦୁଆର୍‌ର କିଛି ବି ଏନ୍ତା ଖର୍ସି କାମ୍ କିଛି ବି ନାଇଁ କରେ। ତାପରେ ଇନ କପଡ଼ା ତାକେ ଘିଚି କରି ଆନଲି ଆରୁ ଗଦେଇ ଦେମି। ତାପରେ ଆରୁ ଇନ ଯେନ୍ ଜିରା ଧନିଆ ଥିଲା କିନି, ସେ ଜିରା ଧନିଆକେ ଭରି ଦେମି। କେତେଟା କାମ୍ କରୁଛେଁ ଦେଖ, ଖାଲି ଆପଣମାନେ ହିସାବ କରୁଛନ୍ ଯେ କେତେଟା କାମ୍ ହେବା ଆଏଜ୍ କା ଯେ। ତ ଆଏଜ୍ ପୁରା ମାନେ ଠିଆ ହେବାର୍ ଲାଗି ମତେ ଟାଇମ୍ ନାଇଁ ମିଲିଥିଲା, ଲେକିନ୍ ଫିର୍ ବି କିନି ମୁଇଁ ସବୁ ସାରି ଦେଇଛେଁ ଜଲ୍ଦି ଜଲ୍ଦି, ଜଲ୍ଦି ଜଲ୍ଦି। ଆରୁ ସୁନ୍ଦର ସୁନ୍ଦର ଝୁଟି ବନାମା, ମାଇଣ୍ଡ ପୁରା ସୁନ୍ଦର ଫ୍ରେଶ୍ ଥିବା ବେଲେ କିନି ସୁନ୍ଦର ସୁନ୍ଦର ବି ଝୁଟି ବନସି, ହେ କିନି? ତ ଇନ ମିର୍ଚାକେ କିନି ମୁଇଁ ଏବେକା ଗୁଣ୍ଡ କରିଦେମି ବଲ ତ, ମିର୍ଚା, ଜିରା, ଧନିଆ, ଏନ୍ତା ମୁଇଁ ଘରେ ମସଲା ପାଉଡର ବନାସି କିନି, ମତେ ଭଲ୍ ଲାଗ୍ସି। ଆରୁ ଜିରା ଧନିଆ ପାଉଡର ବଲ ତ ବାହାରୁ ଘିନଲେ କିନି ମତେ ବିଲକୁଲ ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି କିନି ଇଟା ଘରେ ହିଁ ବନାମି। ତ ମିର୍ଚାର ସେ ଜଣ୍ଠଲ୍ ଥିଲା ଯେ ନିକେ, ସେଟାକେ ଟିକେ ଟିକେ ଏନ୍ତା ହିଟେ ହିଟେ ଦଉଛେ, ମାନେ ଛିଡ଼େଇ କରି ଫିକି ଦଉଛେଁ। ଇନେ କିନି ସବୁକେ ମୁଇଁ ଭଲସେ କରି ଭାଜି ଦେଇଛେଁ, ଜିରାକେ ଭାଜିଛେଁ, ଧନିଆକେ ଭାଜିଛେଁ, ସୋରଷକେ ବି ଭାଜି ଦେଇଛେଁ। ତ ଇନ ଯେତେ ଯେତେ ଜିନିଷ୍ ମତେ ଦରକାର ଥିଲା ଗୁଣ୍ଡ ବନାବାର୍ ଲାଗି, ସବୁକେ ମୁଇଁ ରଖିଦେଲି। ଗୁଣ୍ଡ ବନାମି ସେଟା ଅଲଗା ରଖା ହେଇଛେ, ଆରୁ ଗୁଲା ଗୁଲାଟା ବି ରଖି ଦଉଛେଁ, ଯେନ୍ଟାକି ମସଲା ବାଟବା ଲାଗି। ଇଟା ମାନେ କିନି କିରା ହେଇଯିବା ବୋଲିକରି ମୁଇଁ ଏନ୍ତା ଭାଜି କରି ଏଖା ରଖିଦେଲି। ଆରୁ ସୁରି ଖାଇଦେସି, କିରା ହେଇଯାଏସି, ତ ହେଥିର୍ ଲାଗି। ଏବେ ଭଲସେ ଆମେ ଚିକେନ୍ ମଟନ୍ କିଛି ଏନ୍ତା କରବାର୍ ନାଇଁ। ମଟନ୍ ତ ଛାଡ଼, ଦୂରର କଥା, ଚିକେନ୍ ଆମେ ବିଲକୁଲ ନାଇଁ ରାନ୍ଧବାର୍ ବେଲେ ଚଲେ। ତ ହେଥିର୍ ଲାଗି ଜିରା ଧନିଆ ବି ବହୁତ ବଚିଯିବା। ଏନ୍ତା ଡେଲି ଡେଲି ଯଦି ଆମେ ଏନ୍ତା ଜିନିଷ୍ ମାନେ ଖାଏମୁନି, ସବୁ ଜିନିଷ୍ଟା ବଚି ଏନ୍ତା ଜଲ୍ଦି ଜଲ୍ଦି ସରିଯାଏସି। ଲେକିନ୍ ଇଟା ତ ଆମେ ଖାଏବାର୍ ନି, କେତେ କଣ୍ଟ୍ରୋଲ କାଣା କହେବ। ସବୁ ଜିନିଷ୍ ଯେନ୍ ଜିନିଷ୍ଟା ନିକା ଯେନ୍ ହିସାବେ ଖାଏଲେ ଭଲ୍, ସେ ହିସାବେ ଆମେ ଖାଉଛୁଁ, ହେନ୍ତା କିଛି ନାଇଁ ସେ। ଡେଲି ଡେଲି ତ ଜାନୁଛ, ନୂଆ ନୂଆ ରେସିପି ବନୁଛେ। ତ ଇନ ତାର୍ ପରେ କିନି ମସଲା ପାଉଡରକେ ଡବାତି ଭରିଦେନି, ପାଉଡର ବନେ ଦିନ ପଲେଇ ଯିବା। ରାଏତ୍କେ ମତେ କାଟବାର୍ ଅଛେ ଝୁଟି, କାରଣ କାଲ୍‌କେ ହଉଛେ କାର୍ତ୍ତିକ ପୁନି। କାର୍ତ୍ତିକ ପୁନି ଦିନେ କିନି ଆଘ ଯେତେବେଲେ ଟୁକିଲ୍ ଥିଲି କିନି, କାର୍ତ୍ତିକ୍ ପୁନି ନେସେ ବଲ ତ, କାର୍ତ୍ତିକ୍ ପୁନି ହେଲା, ତାପରେ ମଗଶିର୍ ଚାଏର୍ ପାଲି, ପାଞ୍ଚ ପାଲି, ଯେତେ ପାଲି ପଡୁ, ମୋର୍ ମାର୍ ଦେହ ଭଲ୍ ନାଇଁ ଥିଲା କିନି ମୁଇଁ ବସାମି ଆର୍ ମତେ ପୂଜା କରବାକେ ବହୁତ୍ ସଖ୍ ଥିଲା। ତ ସେଥିର୍ ଲାଗି କିନି ମୁଇଁ ଘର୍ ଗୁଲା ପୁରା ଏଡ଼େ ବଡ଼୍ ଖୁରି ଥି ଗୁଟେ ଖୁରି ପୁରା ଅଡ଼େକ୍ ପାଖାପାଖି କିନି ଚାଉଲ୍ ଫୁଲେଇ କରି ଗ୍ରାଇଣ୍ଡରରେ ବାଟି କରି ପୁରା ଘର୍ ଗୁଲାକେ ଆମର୍ ସେ ପୁରା ଉପରର୍ ଛତ୍, ତାପରେ ମଝିର୍ ଛତ୍, ତାପରେ ଯେତେ କ୍ୱାର୍ଟର ଅଛେ ନାଇଁ କେଁ, ଦେବତା ଘର୍, ପୂଜା ଘର୍, ରନ୍ଧା ଘର୍, ଦୁଇଟା ତିନିଟା ରନ୍ଧା ଘର୍ ଥିଲା ଆମର୍ ଥି ବଲ ତ, ସବୁକେ ପୁରା ସଫା ମାନେ କରିକିନା ସବୁଥି ଝୁଟି କାଟମି କୁଥି କୁଥି ପୁରା ଜିଞ୍ଜ। ଆର୍ ଆମର୍ ଥି କୁଥି କୁଥି ତ କାଟମି କାଟମି, ଫେର୍ ମୋର୍ ମଝିଆ ମା ଘରକେ ଯାଇକରି ବି ଝୁଟି କାଟମି। ମତେ ଝୁଟି କାଟବାର୍ କେତେ ସଖ୍ ଥିଲା। ଏବେ ତ ସବୁ ଖାଲି ଫର୍ମାଲିଟି ଲାଗି ମୁଇଁ କରସି ବଲ ତ, ସଖ୍ ବଲବା ଜିନିଷ୍ ଆର୍ କିଛି ହେ ନାଇଁ ନା ମୋର୍ ପାଖେ କି ଏନ୍ତା କରମି, ହେନ୍ତା କରମି, ଏଡ଼େ ବଡ଼୍ ବଡ଼୍ ଝୁଟି କାଟମି। ଆମର୍ ଘରେ ବି ତ ଝୁଟି କାଟଲେ ହେତା କି ନି? ଲେକିନ୍ ସବୁ ମୁଇଁ ଖାଲି ଫର୍ମାଲିଟି ଲାଗି କରସି, ଆର୍ ମୁଇଁ ସେନୁ ଆର୍ ବେଶୀ କିଛି ନାଇଁ କରେ। ତାର୍ପରେ ଇନ ସବୁ ସାଇଡ୍ ଦେଲା ପରେ ରନ୍ଧା ଘରେ ଫାବ୍ରି ଫୁବ୍ରା ଦେନି, ଖୁରି ନେନି, ଚୁଆଁ ସାଲେ ଫୁଲେଇ ଦେଲି। ଆଉ କିନି ଧାନ୍ କୁଲି କରି ଆନିଥିଲେ, ତାକେ ଯେତେ ମନା କଲେ ବି ସେ ନାଇଁ ମାନବା, ଧାନ୍ କୁଲି ଯାଉଛେ ଜାନିଛ। ଆର୍ ବଜାର୍ ଟିକେ ପଲେଇ ଯାଇଥିଲା ଯେ କିନି ମତେ ଜଣେ କହୁଥିଲେ ଯେ ତମେ, ଇଟା ଟାଇମ୍ ଦେଖୁଥିଲା ମୋର୍ ପିଲା, ଯିବା ଏବେକା ଟିଉସନ୍, କେତେ ବଜିଲା ନା ବୋଲିକରି। ସେ ଟିଉସନ୍ରେ କେବେ ଅବହେଲା ନାଇଁ କରେ। ଯେନ୍ ଦିନ ଯଦି ତାର୍ ମନ୍ ନାଇଁ ଥିବା, ମା କହେ ଟିଉସନ୍ ନାଇଁ ଯାନା ବେଲେ କିନି ମୁଇଁ ତାହାକେ କାଁ ବୋଲି ଠକମି, ଆଜ୍ ଯାଇଥା, କାଲ୍କେ ନାଇଁ ଯିବୁ ନା। ତ ଆର ଦିନ ତାର୍ ମନ୍ ହେଇଯିବା, ତ ମୁଇଁ ହେନ୍ତା କରସି ଜାନିଛ, ଆଜ୍ ଯାଇଥା, କାଲ୍କେ ନାଇଁ ଯିବୁ ନା ବୋଲସି। ତାପରେ ମାଏଟ୍ ଟିକେ ଟିକେ ଦେଇକରି କିନି ଯେନ୍ ଯେନ୍ ଜାଗା ମୁଇଁ ଝୁଟି କାଟମି, ସେ ସେ ଜାଗାରେ ଏନ୍ତା ସୁନ୍ଦର୍ ସୁନ୍ଦର୍ କରି ଗୋଲ୍ ଗୋଲ୍ କରିକିନା ଲାଲ୍ ମାଏଟ୍ କେ କିନି ଇଟା ଗୁଲି କରି ଏଟା ବନେଇ ଦଉଛେଁ। ଲାଲ୍ ମାଏଟ୍ ଉପରେ କିନି ଝୁଟି କାଟଲେ ସୁନ୍ଦର୍ ଦିଶସି, ହେଥିର୍ ଲାଗି ନିକେ ମାଏଟ୍ ଇ କରିଛେଁ। ଆର୍ ଗୁଟେ ବି ଗୁଟେ କଥା ଏ, ଯଦି ଆମେ ମାଏଟ୍ ଉପରେ କିନି ଝୁଟି କାଟମୁ ବେଲେ ଆମର୍ ଘର୍ ମାଏଟ୍ ଟା କିନି ତ ସେ ନୁଡ଼ା ଘଷବ ବେଲେ ସେ ମାଏଟ୍ କେ ପୁରା ଲିଭେଇ ପାରବ, ରେତି ରେତି କରି ଲିଭେଇ ପାରବ। ଯଦି ଆମେ ଯେନ୍ ତଲେ ନା ଯେନ୍ ଲିପି ଥିସୁଁ, ସେଟାକେ ଯଦି ଆମେ ଏନ୍ତା ଇ କରମୁ ବେଲେ କିନି ସେ ଜିନିଷଟା ଖରାପ୍ ଦିଶସି, ଏନ୍ତା ଝୁଟି ଖରାପ୍ ଦିଶସି କିନି, ହେଥିର୍ ଲାଗି। ତ ମୁଇଁ ଏବେ ଆପଣମାନଙ୍କୁ ଗୁଟେ ହ୍ୟାକ୍ ଟେ ବତାମି, ଯେନ୍ଟା କି ଆମେ ନର୍ମାଲି ଇ କରସୁଁ। ତ ଇଟା କିନି ଲେମ୍ବୁ ଆରୁ ସର୍ଫ ଟିକେ, ତାର୍ ପରେ ଗୁଟେ ଦୀପ୍ ନେଇ କରି କିନି ସେଟାକେ ରେତି କରି ତାର୍ ବେଲ୍ ମାନେ ଯେନ୍ ମାଏଟ୍ ଟା ବାହାର୍ କରି ପାରବେ। ଆର୍ ଯଦି ଆପଣମାନଙ୍କର୍ ପାଖେ ଆଖେ ଯଦି ଅଛେ ମାଏଟ୍ ବେଲେ, ଆମର୍ ତ ମାଏଟ୍, ଆମର୍ ଘର୍ ଦୁଆର୍, ଆମର୍ ପୁରା ଏରିଆ ମାଏଟ୍ ର। ତ ଏନ୍ତା ଦୀପ୍ ରେ ଘଷବାକେ ତ ବିଲକୁଲ୍ ଆବଶ୍ୟକ ହେତେ ନାଇଁ ପଡ଼େ। ଦୀପ୍ କେ କେତେ ଘଷବ, ଟିକେ ଫୁଲେଇ ଦେଇଥିବ ବେଲେ ଜଲ୍ଦି କରି ହେଇଯାଏସି ବଲ ତ, ଆରୁ ନାଇଁ ହେଲେ କିନି ଜଲ୍ଦି ନାଇଁ ହୁଏ। ତ ଏତେ ମେହନତ୍ କିଏ କରବା? ଆମର୍ ପାଖେ ତ ମାଏଟ୍ ଅଛେ, ତ ଇନ ମାଏଟ୍ ଉଞ୍ଜିଲେ ଆନି ପକାଲି। ଆରୁ ମୁଇଁ କିନି ସବୁ ଯେନ୍ ପିତଲର ସାମାନ୍ ଅଛେ, ନେ କଂସା ଯେନ୍ ସାମାନ୍ ଅଛେ, ପିତଲର ସାମାନ୍ ଅଛେ, ଯେନ୍ ଦୀପ୍ ହେଲା, ଗଡୁ ମାନେ ହେଲା, ସବୁକେ କିନି ଭଲସେ କରି ସଫା କରମି। ତ ଇନ ବେଲ୍ ଦେଇଦେନି, ସର୍ଫ ଦେଇଦେନି, ତାପରେ ପାଏନ୍ ଟିକେ ଦେନି, ଲେମ୍ବୁ କିନି ଫାଲେ ଦେମି। ଲେମ୍ବୁର୍ ଲାଗି ଏଖା କିନି ଇଟା ଚକଚକି ଯାଏସି, ତାର୍ ଛଡ଼ା ଆର୍ କିଛି ନାଇଁ ସେ। ଆମେ କିନି ଏନ୍ତା ଆଗ ଯେତେବେଲେ ଯୋଉଥିନୁ ହେ ବସ୍ତିକେ ପାଏନ୍ ଆନିକିନି ଏନ୍ତା ଷ୍ଟିଲ୍ ଗରିଆ ମାନକେ ବି ମାଞ୍ଜବାର୍ ଲାଗି କିନି ଲେମ୍ବୁ ନେଇକରି ଯାଉଁ ଆର୍ ମାଞ୍ଜୁଁ। ତ ଇଟା ପୁରା ଅବସ୍ଥା ଦିଶୁଥିଲା ଜିନିଷ, ପୁରା ମାନେ ପୁରା ଟୋଟାଲି ପୁରା କଲା ଟାଇପ୍ର ହେଇଯାଇଥିଲା। ଭିଡିଓରେ ଏତେ ଦିଶୁ ନାଇଁ ଦିଶୁ, ମୋର୍ ମୁହୁଁ ତ ଚକ୍ ଚକୁଛେ, ତ ହେ ଗଡୁ କାଣା ନାଇଁ ଚକ୍ ଚକବା, ହେ କିନି? ତ ମୁଇଁ କିନି ଫିଲ୍ଟର ଅଫ୍ କରିକିନା ବ୍ୟାକ୍ କ୍ୟାମେରାରୁ ଦେଖାମି, ପୁରା ଇଟା କିନି ପୁରା କଲା ଦିଶି ଯାଉଥିଲା। ତାପରେ ଯେତେବେଲେ ମୁଇଁ ଘସନି ନି, ତ ପୁରା ଗୁରିଆ ଗୁରିଆ ହେଇଗଲା, ତ ଭିତର ସାଇଡ୍ ବି କଲା ହେଇଛେ। ଇଟା ମାର୍ ଗଡୁ ଏ ବଲ ତ, ମାର୍ ଗଡୁ ଆମେ ପୂଜା ପୂଜି କରସୁଁ ବୋଲିକରି ମୁଇଁ ଆନି ପକେଇଥିସି ଘରକେ। ଆରୁ ଇଥର ତ ମୁଇଁ ଗୁଟେ ବି ଘିନି ପକାଲି ନା। ତ ଇଟା ଦେଖନ୍, ପୁରା ଚକଚକି ଗଲା, ସୁନ୍ଦର ଦିଶଲା ଜିନିଷ କିନି, ପୁରା ନୂଆ ନୂଆ ହେଇଗଲା। ଆର୍ ଟିକେ ଭଲସେ ରେତି ଦେଇଥିଲେ ଆର୍ ନୂଆ ନୂଆ ହେଇଯିତା। ଇ ଗଡୁଟା ମୁଇଁ ଘିନିଛେଁ ବଲ ତ, ତ ଇଟା ବି ଏନ୍ତା ଜୁନା ଜୁନା ଦିଶଲା ନା, ତ ଇଟାକେ ବି ଭଲସେ ଟିକେ ମାଞ୍ଜି କରି ମୁଇଁ ଧୁଇ କରି ଦେଖେଇଦେଲି ଇଟା, ତ ଇଟା ବି ଚକଚକି ଯାଉଥିଲା। ତାରପରେ କିନି ମୁଇଁ ବାହାରି ଗଲି ଦୁକାନ ଯିବାର୍ ଲାଗି। ଦୁକାନ ଗଲି ଆରୁ କାଣା ସାମାନ ଟିକେ ଆନଲି, ନଡ଼ିଆ, ଧୂପକାଠି, ଘି, ସଲତା, ଏନ୍ତା ଜିନିଷ୍ ମାନେ। ତାପରେ ଆମର୍ ଘରେ ହିଁ ଅଛେ ଆମ୍ ଗଛ୍, ତ ମତେ କାଏଁ ଯେ ଆମ୍ ଆରୁ ପତର୍ ତୁଲି ଯିବାର୍ ଲାଗି ବାହାରକେ ଯିବାକେ ପଡ଼ବା। ତ ଆମ୍ ପତର୍ ତୁଲଲି, ତାପରେ ବେଲ୍ ପତର୍, ତାପରେ ବୋରୋ ପତର୍, ଧୂପ୍ ଝାର୍ ନାଇଁ ପାଏନି ବଲ ତ, ଦେବ୍ ଥିଲେ ସିନା ଆନି ଦେତେ ଧୂପ୍ ଝାର୍, ମୁଇଁ କେନିକେ ବି ଖୁଜି ନାଇଁ ଗଲି। ଆରୁ ବେଲ୍ ବି ବୁଡ଼ି ଗଲା ସବୁ କାମ୍ ସାରୁ ସାରୁ। ହିସାବ୍ କରି କରି କହେବେ ମୁଇଁ କେତେଟା କାମ୍ କରିଛେଁ ଯେ, ସବୁ କାମ୍ର ହିସାବ୍ କରବେ, ହେଁ। ତାପରେ ଆମ୍ ପତର୍ ତୁଲି ଆନଲି, ସବୁ ଫୁଲ୍ ଫୁଲା ସବୁ ଆନଲି ତୁଲି ଆରୁ ରଖିଦେଲି। ଆର୍ ଇନ ତାପରେ କିନି ଭାତ୍ ବସେଇ ଦେଇଥିଲି, ତାପରେ ଦାଏଲ୍ ବସାଲି, ଭେଜା ଫାଲେ ବାକି ଥିଲା, ଭେଜା ଫାଲେ ଦେନି। ତାପରେ ନୁନ୍, ହଲ୍ଦି ଆରୁ ଇନ ରେହେଲ୍ ଦାଏଲ୍ ଟିକେ ଆର୍ ମଟର୍ ଚନା ଦାଏଲ୍ ଟିକେ ଦୁଇଟା ମିକ୍ସ କରି କରି ରାନ୍ଧୁଛେଁ। ତ ଭାତ୍ ହେଇଯାଇଥିଲା ନା, ଭାତ୍‌କେ ବି ଗାଲି ଦେସିଁ, ଭାତ୍ ବସେଇଦେନି। ଆର୍ ଦୁକାନ୍ ବାଟେ ମୁଇଁ ହେଟା ପଲେଇ ଯାଇଥିନି ଜାନିଛ, ସେନୁ ଧରତ୍ ମାରତ୍ କରି ଆସ୍ନି। ଆରୁ ସେ ବାଟରେ ଦୁକାନ୍ ହେଥିର୍ ଲାଗି ନେଇ ଗନି ନା। ତ ଘି ଡବା ଗୁଟେ ଆନ୍‌ଲି, ଏନ୍ତା ସବୁ ଜିନିଷ୍ ଆନିଛେଁ। ତ ସେନ ଘି ଡବା ଛୋଟ୍‌ଟା ଥିଲା କିନି, ତ ବଡ଼୍ ଘି ଡବା ନାଇଁ ଥିଲା, ତ ହେଥିର୍ ଲାଗି କିନି ମୁଇଁ ଆର ଦୁକାନ୍ ନାଇଁ ଯାନା ବୁଆ, ଭାତ୍ ବସେଇ ଦେଇଛେଁ ବେନି, ଆର୍ ନି ଯେନା। ତାପରେ ଇଟା ସବୁ ଜିନିଷ୍‌କେ ଦେଖୁଥିନି, ଆର୍ କାଣା ଗୁଟେ ରହିଯାଇଛେ, କାଣା ଗୁଟେ ରହିଯାଇଛେ। ମୁଇଁ ତାପରେ ସୋର୍ କନି ଯେ ଅଏଲା ଡାଲ୍ ରହିଯାଇଛେ ବୋଲିକରି। ଆର୍ ଇଟା ଗୁଟେ ଦେଖ, ଡୁଙ୍ଗା ବନେଇଛେ ମୋର୍ ପିଲା, ବୁଢ଼ା ପଟାକେ କାଟି କାଟି କରି। ତାପରେ ମୁଇଁ କିନି ସଲତା ବନେଇଥିନି, ଚାରିଟା ସଲତା ବନାମି। ଆରୁ ଇଟା କିନି ଘିଅ ଥିଲା। ଆରୁ ମହମବତୀ କରି ତରଲାଲାଟା ଥିଲା କିନି, ଯେତେବେଲେ ଦୀପାବଲି ବେଲେ ତରଲେଇଥିନି, ତ ସେଟା ଥିଲା ନାଇଁନ। ତ ଇଟା କିନି ମୁଇଁ ଏନ୍ତା ଇ କରିଦେମି, ଯେନ୍ ଦୀପ୍‌କେ ଏନ ସାନି ଦେମି ଆର୍ ରଖିଦେମି ଚଖନି ଗୁଟେ ଆର୍ ସେ ଡଙ୍ଗା ଭିତରେ। ତ ଆୟୁ କିନି ରଙ୍ଗ ରଚାମି ଡଙ୍ଗାକେ, ଆରୁ ସେନ ଫୁଲ୍ ଖୁଚ୍‌ମି, କାଣା ବନାମି ବୋଲୁଥିଲା। ଲେକିନ୍ ସେ ମୋର୍ ପିଲାଟା କିନି ନା ସେ ଫୁଲ୍ ଆନି ଯାଇଛେ ନା ରଙ୍ଗ ଆନି ଯାଇଛେ। ଏବେ ବତେ ପଢ଼ି କରି ନାଇଁ ଫିରବାର୍ ତାଲି ଏନ୍ତା ଲାଗ୍‌ସି। ତ କେତେବେଲକେ ସେ ଫେର୍ ଫୁଲ୍ ସଜାବାର୍, କେତେବେଲେ ସେ ଜଗନ୍ନାଥ ମହାପ୍ରଭୁ ବନାବା ସେ ଡଙ୍ଗା ଯେ ମୁଇଁ ବୁଝି ନାଇଁ ପାରବାର୍। ଆଇଡ଼ିଆଟା ମୋର୍ ଥିଲା, ଲେକିନ୍ କ୍ରିଏଟିଭିଟି ସେ କରିଥିଲା ବଲ ତ, ସେ ଜିନିଷ୍‌ଟା ସେ କରିଥିଲା। ମୁଇଁ ସବୁ ଜିନିଷ୍ ଯୁଗାଡ଼ କରିଦେଇଥିନି, ତାହାକେ ବତେଇ ଦେଇଥିନି, କାରଣ ତାର୍ ହେତେ ଆଇଡ଼ିଆ ଲଗେଇ ନାଇଁ ପାରେ। ତ ହେଥିର୍ ଲାଗି ମୁଇଁ ବତେଇ ଦେଇଥିନି ଯେ ଏନ୍ତା ଏନ୍ତା କରବୁ ବୋଲିକରି। ହେ ଉପରେ କିନି ଏନ୍ତା ବହୁତ ସାରା ଜିନିଷ୍ ଭାବିଥିନି, ତ ଥେଇ ଦେ ରେ ବୁଆ, ଆର୍ ବେଶୀ ନାଇଁ କରନା ବେନି, ଡୁଙ୍ଗାକେ ହୁଲାବାର ଅଛେ ଆମ୍‌କେ ବେନି, କାରଣ ସେ ଛନକେ ଛନ ମା ଦେଖିଆ, ମା ଦେଖିଆ। ସେ ଟାଇମ୍‌ରେ କିନି ମୁଇଁ ଜିରା ଧନିଆ ଭାଜୁଥିନି କିନି, ହେଥିର୍ ଲାଗି ନାଇଁ ଗୋ ମା, ମୁଇଁ ନାଇଁ ଦେଖି ପାରେ ନା, ତୁଇ ଏତ୍‌କି ହିଁ କରିଦେନା ଧନ, ଏତ୍‌କି ହିଁ ସୁନ୍ଦର ଦିଶୁଛେ, ପୁରା ଫୁଲ୍ ଖୁଚି ଦେବୁ ତ ଚକାଚକ୍ ହେଇଯିବା, ଆର୍ କାଣା କଥା କହୁଛୁ ବୋଲିକରି ତାହାକେ ପୁରା ଭୁର୍ତେ ପକାଲି। ତ ଇନ ତାର୍‌ପରେ ମୁଇଁ, ରାତିରୁ ଆମେ 4 ବଜାରୁ ଗାଧି ଯିମୁ, ତ କପଡ଼ା ଲତା ମାନକେ ମୁଇଁ ସବୁ ବାହାର୍ କରିକିନା ଇନ ଯୁଗରେ ପକଉଛେଁ ବଲ ତ। ଅଲରେଡ଼ି ଆୟୁଟା, ଅଂଶିକାଟା, ମୋରଟା, ମୁଇଁ ସିମ୍ପଲ୍‌ଟା ଗୁଟେ ସିଫନ୍ ଶାଢ଼ୀ ଗୁଟେ ଏକା ପିନ୍ଧମି, ଆର୍ ବେଶୀ କିଛି ନାଇଁ। ତ ସକାଲୁ ଗାଧବ ବେଲେ ପୁଛିଆ ବାଲା ଟୁଆଲ୍ ବି ତ ଜରୁରୀ ଏ। ତ ସାବୁନ୍, ସରଫ, କଲଗେଟ୍, ତାପରେ ସରଫ ନାଇଁ କା, ସାବୁନ୍, ତାପରେ କଲଗେଟ୍, ସାମ୍ପୁ, ଇଟା ସବୁ ଧରି ପକାମି। ଆର୍ ଅଂଶିକା ଇନ ଛମକ୍ ଛଲେ ବୋଲିକରି ନାଚୁଥିଲା, କେଁ ଡାନ୍ସ ନାଚୁଥିଲା ସେ ହିଁ ଜାନବା, हम नहीं जानेंगे रे बाबा। ତ ତାପରେ ଆସ୍‌ନି ଝୁଟି କାଟବାର୍ ଲାଗି, ଆର୍ ସୁନ୍ଦର ସୁନ୍ଦର ଝୁଟି କାଟଲି ମୁଇଁ। ଆର୍ ଅଂଶିକା ବି ଆମର୍ କିନି କେତେ ଦୁରିଆ ଥିଲା, ଯେତେବେଲେ ଝୁଟି ବନାବାର୍ ମୁଇଁ ଷ୍ଟାର୍ଟ କଲି ନିକା, ଖୁସମ୍ ଖୁସ୍ ହେଇକରି ଭାଗି ଆସ୍‌ଲା ଖସ୍ ଖସ୍ ଜାନିଛ। ତ ଝୁଟି ବନାବାକେ କିନି ଆଏଜ୍ ମତେ ଟିକେ ଅସୁବିଧା ହଉଥିଲା, ମୋର୍ ଆଙ୍ଗ୍‌ଠି ଟିକେ ଖଣିଆ ହେଇଯାଇଛେ କିନି, ହେଥିର୍ ଲାଗି ମତେ ଟିକେ ଅସୁବିଧା ହଉଥିଲା। ନାହେଲେ କିନି ମତେ କିଏ ପାରଙ୍ଗମରେ, ଯେନ୍ତା କରି ବି କାଟ୍‌ସି, ବାକି ମୁଇଁ କାଟି ପକାସି ଜାନିଛ ତ। ତ ନେକ୍ସଟ ପାଲିରେ କିନି ବଢ଼ିଆ ବଢ଼ିଆ କରି କାଟ୍‌ମା, ଆଏଜ୍ ଚାଲିଥାଉ ହେନ୍ତା। ଆରୁ ତ ଇନ ଷ୍ଟାର୍ଟ କରିଦେନି ବେଲ୍ ଥଉ ଥଉ ଏଖା। ଆଏଜ୍ କିନି ମୁଇଁ ରୋଡ଼ ବାଟେ ନାଇଁ ଯାଇନା, ଆମର୍ ନନୀ ଗୁଟେ ଲୋକ୍ ଗଲେ, ସେ ବସ୍ତି ଲୋକର୍ ସାଙ୍ଗେ ସଙ୍ଗ୍ ହେଇକରି। ମତେ ବି କହୁଥିଲେ ଚାଲ ଯିମା ବୋଲି ଯେ ମୁଇଁ ନାଇଁ କହେଲି। ମୁଇଁ ଆର୍ ନାଇଁ ଜାନା ବୁଆ, ମୁଇଁ ତ ଇଆଡ଼େ କାମ୍ ଅଛେ ମୋର୍ 100ଟା କାମ୍, ଆର୍ କେତେବେଲକେ ଆସ୍‌ମି ଆର୍ କେତେବେଲେ କର୍‌ମି, ଆରୁ ତମେ ଯାଇ ପକନା, ମୁଇଁ ଆର୍ ନାଇଁ ଜାନା ବେଲି। ତ ଇ ଟାଇମ୍‌ରେ କିନି ମତେ ପ୍ରିୟା ଫୋନ୍ କରିଥିଲେ, ତ ବନେ ଟିକେ ମାନେ ଟାଇମ୍ ପାସ୍ ହେଇଗଲା ମୋର୍। ଆରୁ କଥା ହେଇ ହେଇ ଯଦି କାମ୍ ଟିକେ କାଣା କରବନି ଜଲ୍‌ଦି ସରିଯାଏସି। ଆର୍ ମୁଇଁ ବି ହେନ୍ତା ଆଏଜ୍ ପୁରା ସବୁ କାମ୍ ସାରିଦେନି ଜାନିଛ। ରାତି ମାନେ ସନ୍ଧ୍ୟାର ପାଖାପାଖି 5:30 ବଜେ ଫୋନ୍ କଲେ, 7:30 କି 7 ଏନ୍ତା ବାଜିଗଲା ଜାନିଛ। 7 କି 7:30 ଏନ୍ତା ବାଜିଗଲା। ଆମେ ବହୁତ୍ ମାନେ ବହୁତ୍ ପୁରା ଘଣ୍ଟା ଘଣ୍ଟା କଥା ହେସୁଁ, ଦିନ୍ ରାଏତ୍ କଥା ହେସୁଁ। ଆମର୍ ଘରେ କିନି ସଭେ ଜାନିଛନ୍ ଯେ ମୁଇଁ ପ୍ରିୟା ସଙ୍ଗେ ଘଣ୍ଟା ଘଣ୍ଟା କଥା ହେସିଁ ବୋଲିକରି। ତ ଇନ ଅଂଶିକା ବି ଆସ୍‌ଲା, ଆରୁ ମା ଗୋ ମୁଇଁ, ତୁଇ ଝୁଟି କାଟୁଥିବୁ, ମୁଇଁ ତୋକେ ଦେଖୁଥିମି, ଆରୁ କେନ୍ତା କରି ତୁଇ କାଟୁଛେ ମୁଇଁ ଶିଖୁଥିମି। ତ ସେ ମୁଇଁ ତାହାକେ ହୁଁ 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 କରୁଥିସି ବଲ ତ, ତାର୍ କଥା ଯେତେ କହେବା ଯେ କିନି କାଣା। ତ ଆଏଜ୍ କିନି ଫୋନ୍ କରିଥିଲା ମୋର୍ ମଝିଆ ବାପା। ହେଁ, ମୋର୍ ମଝିଆ ବାପାକେ କିନି ଏନ୍ତା ମାନେ କଥା କଥାରେ କିନି ଏନ୍ତା କଥା ମାନେ କହେବା ଯେ କିନି ପୁରା ସେ କିନି ହାଁ ଫାରି କରି ଖାଲି ଶୁଣୁଥିବା। ତ ସେ କଥାଟା ମୁଇଁ କାଲ୍‌କେ କହେମି, ଆଏଜ୍ ଥେଇଦିଅ। ତ ଇନ ତାପରେ ଅଂଶିକା କିନି ସବୁ ପୁରା ଫାଷ୍ଟରୁ ଲାଷ୍ଟ ପତେ ସବୁ ଝୁଟିକେ ଦେଖି ପକାଲା ଜାନିଛ କିନି। ତୁଇ କେନ୍ତା କାଟୁଛୁ ମୁଇଁ ସବୁ ଦେଖିମି, ତୁଇ ସବୁ ଭଲ୍ ଭଲ୍ କରି କାଟୁଛୁ, ମୁଇଁ ସବୁ ଭଲ୍ ଭଲ୍ କରି ଦେଖିମି, ଆର୍ ମୁଇଁ ବି ଶିଖ୍‌ମି, ତୋର୍ ଏନ୍ତା କରି ମୁଇଁ ବି ଝୁଟି କାଟ୍‌ମି ବୋଲି କରି। ତ ଫାଇନାଲି ଇଟା ସରି ଯାଇଥିଲା ନା ଗୁଟେ ଝୁଟି। ତାର୍ ପରେ ଇଟା ଦେଖନ୍, ଲକ୍ଷ୍ମୀ ପାଦ୍। ତ ମୁଇଁ ଯେନ୍ତା ଯେନ୍ତା ଟିକେ ଟିକେ ଜାନିଛେଁ, ହେନ୍ତା ଟିକେ ଟିକେ କାଟିଛେଁ ବଲ ତ। ଆଘ ମତେ ମନ୍ ଲାଗୁଥିଲା, ଏବେ ଖାଲି ଫର୍ମାଲିଟି ଲାଗି କରସିଁ। ତ ଇନ ଇଟା ଭିତରଟା ଦେଖି ପାରୁଥିବେ ପର୍ଚିରଟା। ତ ମନ୍‌କେ ଯାଉଛେ ବେଲେ ଆପଣମାନେ ଆର୍ ଟିକେ ଭଲ୍ ଭଲ୍ କରି ବନେଇ କରି ମୋର୍ ସାଙ୍ଗେ ସେୟାର କରବେ ଇନଷ୍ଟାଗ୍ରାମରେ, ମୋର୍ ପ୍ରିୟଦେବ ସମ୍ବଲପୁରୀ ଭ୍ଲଗ୍‌ରେ ଝୁଟି ବନାବାରଟା କହ। ତ ବସ୍, ସେଟା ଥିଲା କଥା। ସବୁଆଡ଼େ ସରଲା ପରେ କିନି ମୁଇଁ ଏବେକା ପୂଜା ଘରେ ବନାମି ଝୁଟି। ଆରୁ ବାହାରୁ ଲେଖି ଲେଖି ଆନ୍ଲି, ଆରୁ ପହେଲା ଇନ ଲେଖବାର୍ କଥା ବଲ ତ, ଲେକିନ୍ ପହେଲା ବାହାରୁ ଲେଖି ଆନ୍ଲି। ଆର୍ ଇନ ଏବେକା ବନଉଛେଁ ଝୁଟି। ତ ମଝି ଟିକେ ମିଷ୍ଟେକ୍ ହେଇଯାଇଥିଲା, ପରେ କିନି ମୁଇଁ ମାଏଟ୍ ଲିପିକରି ସେଟାକେ ଠିକ୍ କରି ପକେଇଥିଲି। ସବୁଆଡ଼େ ପଦ୍ମ ଫୁଲ୍ ଦେଇକରି ବନାମି ବଲ ତ, ଜଷ୍ଟ ଖାଲି ମୋର୍ ପୂଜା ହେଲା ବେଲେ ହେଲା, ଆର୍ ମୁଇଁ ବହୁତ୍ ଲେଖି ନାଇଁ ପାରବାର୍ ଆଜି। ମୋର୍ ହାତ୍ ବି ଖଣିଆ ହେଇଛେ କିନି, ହେଥିର୍ ଲାଗି ବେଶୀ କିଛି ଡିଜାଇନ୍ ନାଇଁ କରବାର୍ ନା, ଯେନ୍ତା ହେଇପାରୁଛେ କିନି ହେନ୍ତା ଲେଖ୍ତେ ଚାଲି ଯାଉଛେଁ ମୁଇଁ। ତ ସକାଲୁ ସକାଲ ସକାଲ କୁକୁରା ଡଖାନୁ ଉଠ୍ମା, ଆର୍ ଶୀତେ ନା ଥୁରଥୁରି ଥୁରଥୁରି ଯେନ୍ ଯାଉଥିନୁ ଛୋଟ୍ ଛୋଟ୍ ଥିଲା ବେଲ୍କେ, କେତେ ମଜା ଲାଗୁଥିଲା ନା ସେ ଥୁରଥୁରି ଥୁରଥୁରି। ମାସ୍ ଗୁଟେ ପାଏନ୍ ଗାଧୁଥିନୁ, ଦୀପାବଲି ଆଘୁ ପାଏନ୍ ଗାଧୁ ଆମେ, ଜାନିଛ। ଥୁର୍ ଥୁର୍ ସେତେବେଲେ ଶୀତ୍ ଯେନ୍ତା ଲାଗ୍ବା କିନି, ପୁରା ମାନେ ଯାଇକରି କୁଆ ବାଗି ଡେଗି ଡେଗି ଯିମୁ, ଟପ୍ କରି ବୁଡ଼ି ଦେମା, ପୁରା ଗଦବଦ୍ ଗଦବଦ୍ ଭାଗି ଆସ୍ମୁ। ତ ଇଥର ବି ହେନ୍ତା ଯିମା, ଆରୁ ସବୁଦିନ୍ ତ ଆମେ ନାଇଁ ଗାଧନୁ, ବାକି କାର୍ତ୍ତିକ୍ ପୁନି ଦିନ୍ ଗୁଟେ ଯାଇକରି ଗାଧମୁ। ମିସ୍ ବହୁତ୍ ଲାଗୁଥିଲା, ଏନ୍ତା ତିହାର୍ ବାହାର୍ ଦିନ୍ ମନ୍ଥି କିନି ମିସ୍ ଲାଗ୍ସି ବି, ଲେକିନ୍ କାଁ କରବ କହ, ସେ ଲୋକ୍କେ କିଛି କଦର୍ ହିଁ ନାଇଁ ନା ଆମର୍, ତ କାଁ କରିପାର୍ମା ଆରୁ। ତ ଡୁଙ୍ଗା ହୁଲାମା, ପାଏନ୍ ଗାଧମା, ତାପରେ ଶୀତେ ଥୁରଥୁରି ଥୁରଥୁରି ଆସିକରି କିନି ଚିରା ଆରୁ କଦ୍ଲି ଚଟକି କରି ଯେନ୍ ଖାଇକରି ଚାହା ଟିକେ ପିଇମା, ହେ ଲାଗି ଯାଉଥିଲା ସେତେବେଲ୍କେ ଜୀବନ୍ ନି। ତ ସେ ଦିନ୍ ମାନେ କିନି ବହୁତ୍ ସୋର୍ ଆଏସି, ଆରୁ ଇ ୟାଦ୍ ହିଁ ଗୁଟେ ଜିନିଷ୍ ଥିସି ଯେ ସବୁଦିନ୍ ଲାଗି ରହିଯାଏସି। ଏବେ ତ ଆମେ ସୋସିଆଲ୍ ମିଡ଼ିଆରେ ଅଛୁଁ, ଆମର୍ ଛୁଆମାନଙ୍କର୍ ଛୋଟ୍ ଛୋଟ୍ ଆକ୍ଟିଭିଟିକେ ଆମେ କ୍ୟାପଚର୍ କରିପାରୁଛୁଁ, ଆରୁ ସେଟାକେ ରଖିପାରୁଛୁଁ, ଆଗ୍କେ ଯାଇକରି ସେଟାକେ କେବେ କେବେ ମନ୍ କଲେ ଦେଖ୍ମୁ ବି ଆମେ। ଲେକିନ୍ କିନି ଆମର୍ ଦିନେ କାଣା ଥିଲା ଯେ ଆମର୍ ବୁଆ ମା ହେଲେ ରଖ୍ବେ? ବାକି ଫଟୋ ଗୁଟେ ଗୁଟେ ଘିଚେ ଘିଚେ କରି ରଖୁଥିଲେ ବଲ ତ, ହେ ଗୁଟେ ଜିନିଷ୍ କରିଥିଲେ। ଆରୁ ଆମେ ଛୋଟ୍ରୁ ବଡ଼୍ ହେନୁ କେନ୍ତା କରି ସବୁ ଫଟୋ ଆମର୍ ଘରେ ଥିଲା। ଲେକିନ୍ ଆମର୍ ଆସ୍ଲା ପରେ ସେ ଫଟୋ କିଏ ଜାନି ଏବେ ଥିବା କି ନାଇଁ ଥାଏ ନା ଯିବେ। ସେ ସବୁ ଜିନିଷ୍ ସବୁ ସୋର୍ ଆଏସି ମତେ, ଛୋଟ୍ ଛୋଟ୍ ଜିନିଷ୍ ମାନେ ସବୁ କିଛି ମତେ ସୋର୍ ଆଏସି। ତ ଇନ ତାପରେ ସବୁ ଆଡ଼ୁ କିନି ପଦ୍ମ ଫୁଲ୍ ବନେଇଥିନି। ଗୁଟେ ଆଡ଼େ ଦେଖୁଛ ତ କେନ୍ଟା ମିଷ୍ଟେକ୍ ହେଇଥିଲା ମୋର୍ ଯେ, ପରେ ହେଟାକେ ଠିକ୍ କରି ପକେଇଥିଲି। ତ ଝୁଟି କେନ୍ତା ଲାଗଲା ଜରୁର୍ ସେ କହେବେ। ବହୁତ ସୁନ୍ଦର ତ ନାଇଁ ଦିଶୁଥିବା, ବାକି ମୋର୍ ଲାଗି ତ ବହୁତ ସୁନ୍ଦର ହିଁ ଦିଶୁଛେ। ତ କିଛି ଏନ୍ତା ବନେଇଥିଲି ଆଜି ମୁଇଁ ଝୁଟିର କିଛିଟା ମନ୍ ଭିତରୁ। ମୁଇଁ ଦେଖି ଦେଖି କରି ବି ନାଇଁ ବନାଏ, ମତେ ବହୁତ ହଦରା ଲାଗ୍ସି। ଯେନ୍ତା ମୋର୍ ମନେ ଆସ୍ଲା, ଯେନ୍ତା ହେଲା, ମୁଇଁ ହେନ୍ତା ବନେଇ ପକାସି। ଆର୍ ଇ ଝୁଟିର ଫାଇନାଲ୍ ଲୁକ୍ କିନି ଆପଣମାନଙ୍କୁ କାଲ୍କେ ମୁଇଁ ଦେଖାମି, ଆଜି ତ ନାଇଁ ଦିଶେ ନା, ଜନା ବି ନାଇଁ ପଡ଼େ। ତ ଫାଇନାଲ୍ ଲୁକ୍ କାଲ୍କେ ଦେଖାମି। ଆପଣମାନେ ମୋର୍ ମଗ୍‌ଶିର୍ ଯେନ୍ କାର୍ତ୍ତିକ୍ ପୁନି ଭିଡ଼ିଓ ଜରୁର୍ ଦେଖିବେ, ସେନ ଜନା ପଡ଼ବା। କାରଣ ଟିକେ ମିଷ୍ଟେକ୍ ହେଇଛେ ବେଲ୍କେ କିନି ଇଛନ୍ ଜାନି ନାଇଁ ହେବାର୍ କାଣା, କେନ୍ତା ଦିଶୁଛେ, କାଣା କିଛି ଜନା ନାଇଁ ପଡ଼ବାର୍, ହେ କିନି? ତ ବସ୍ ସେଟା ଥିଲା କଥା ଆରୁ। କଲାକାରି ଦେଖି ପକାଲି, ଝୁଟି ସବୁ କାଟି ପକାଲି। ସିଆଡ଼େ ମା, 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 ଏନି ଟାଇମ୍ ମେ, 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 ମେ ଶୁନିକରି କାଣା କହେମି। କେଁ ହେଲା? ଓ ଲେଖିଦେ, ଓ, ଓ। ଏତେ ମୁସ୍କିଲ୍ ସେ ଛୁଆକେ ମୋର୍ ପାଠ୍ ପଢ଼ାବାର୍ ପଡୁଛେ ନାଇଁ, ଅଂଶିକାକେ। ଆୟୁକେ ତ ପଢ଼ାବାର୍ ଏତେ ନାଇଁ ପଡ଼ଲା, ଲେକିନ୍ ଏଟାକେ ଗୁଟେକେ ଯେନ୍ତା ଲାଗୁଛେ ମତେ ଯେ ନାଇଁ କହନା, ଅଧା ମୁଡ୍ ଖରାପ୍ କରୁଛେ। ତେନେ ଝୁଟି କାଟବାର୍ ମୋର୍ ସରିଗଲା। ମତେ ତ ବହୁତ ଭଲ୍ ଲାଗୁଛେ। ବାକି ଟିକେ ପଛରଟା ଟିକେ ପେନ୍ ହେଇଯାଇଛେ ବେଲକେ କିନି ଟିକେ ଶୁଖଲା ପରେ କି କେନ୍ତା ଦିଶବା ଯେ କି ଜାନି। ଆର୍ ଯେନ୍ତା ତେନ୍ତା ଲେଖିଦେନି। ମୋର୍ କିନି ଇ ନଖ୍ ମାନେ ମୁଇଁ ଇ ଆଙ୍ଗ୍ଠିରେ ଲେଖ୍ସି କହ। ତ ଏଟାକେ କିନି ଏଜ୍ ଏଖା କିନି ମୁଇଁ ଚାବି ଚାବି କରି ଛିଡ଼େଇଛେଁ। କରିକିନା ଛିଡ଼େଇଛେଁ ବେଲକେ କିନି ଲେଖି ନାଇଁ ହେବାର୍। ତ ଯେନ୍ତା ତେନ୍ତା କରି ଲେଖିଦେଇଛେଁ, ମତେ ଯେନ୍ତା ଠିକ୍ ଲାଗଲା ହେନ୍ତା କରିଦେଇଛେଁ। ତ ଚଟନି ଟିକେ କୋପାଇଛେଁ, ଭେଜା ଚଟନି ମାନେ ଧନିଆ ପତର୍, ଲେସୁନ୍, ଇଟା ମିର୍ଚା ମୁଚି ଦେଇକରି, ଆର୍ ଖାଲି ଦାଏଲ୍ ଟିକେ। ତ ଏବେକା ଖାଇକରି ଜଲ୍ଦି ସେ ଖାଇଦେସୁଁ, ଆରୁ ତାପରେ ଖୁରିନା ଟିକେ ମାଜିଦେମି। ଆଜ୍ ମୁଇଁ ଟିକେ ବି ପଢ଼ି ନାଇଁ ପାରବାର୍, ଟିକେ ଟାଇମ୍ ନାଇଁ ମିଲବାର୍ ମତେ, ଜାନିଛ। ଯେବେ ବି କାମ୍ କରବାର୍ ଟିକେ ହେସି କିନି ବିଲକୁଲ ଟାଇମ୍ ନାଇଁ ମିଲେ। ଦୁଇ ପହରେ ତ ଅଧା ଘଣ୍ଟା ଖାଲି ଟିକେ ରେଷ୍ଟ ନେନି, ଆର୍ ତାପରେ ଫିର୍ ଆରୁ ଲାଗିଛେ ପୁରା ମସିନ୍ କି ମଣିଷ୍ ଯେ ମୁଇଁ ନିଜେ ବୁଝି ନାଇଁ ପାରବାର୍। ଫାଷ୍ଟରୁ ଓ, ଔ ପତେ ଲେଖି କରା। ଆର୍ ପଢ଼େ ବି କରା। ଏ ମା, ଏ ମା, ଏ ମା, ଇ ମା, ମା, ମା। ଦୁଇଟା ପାଠ ପଢୁଛ କି ମୋର୍ ନାଁର ଭଜନ କରୁଛ ରେ? ତ ଯେନ୍ ମୁଇଁ ମୋର୍ ସୁନାର ମୁଦି ଯେନ୍ ନାଇଁ କେଁ ମୁଇଁ ବନେଇଛେଁ, ତ ସେଟା କିନି ଚେରନି, ଆରୁ ସେନ କିନି ମୋର୍ ସାମ୍ନାରେ ଏଖା ମିଶେଇଥିଲେ ବୋଲେ, ତ ତମେ ଯଦି ଖାଲି ଗୋଲ୍ଡକେ ବନାବ ବୋଲେ ଲେବି ଲେବି ଯିବା, ତ ତମେ ଟିକେ ମିଶେଇ ପକ ବୋଇଲେ, ତ ରୂପା ଟିକେ ଆର୍ ତମ୍ବା ଟିକେ ମୋର୍ ସାମ୍ନାରେ ଏଖା ମିଶାଲେ। ତ 3, ମୋରଟା କିନି 4 ଅନି, ତ 3 ଗ୍ରାମକେ ଟିକେ କମ୍ ଥିଲା। ତାପରେ ଯେତେବେଲେ କିନି ସୁନାରେ କିନି 290 କି କେତେ ଏନ୍ତା ଥିଲା ବୋଲେ, ତ ଖାଲି ଓନ୍ଲି ସୁନା। ସେଥି ଟିକେ ମିଶାଲେ 1.5 ଗ୍ରାମ, 150 ଏନ୍ତା ମିଲିଗ୍ରାମ କି କାଣା ଯେ ମୁଇଁ କହି ନାଇଁ ପାରେ। ତ ଏନ୍ତା ମିଶାଲେ, ତ 150 ମିଶାଲା ପରେ କିନି ସେଟା 3 ଗ୍ରାମ କେତେ ଗୁଟେ ହେଲା। ତ ସେଟା କିନି ଏନ୍ତା ସାମନାରେ ହିଁ ମିଶେଇ କରି, ସାମନାରେ ହିଁ ତରଲେଇ କରି, ଓଜନ କରି କରି ମତେ ଦେଖେଇଦେଲେ ବଲ ତ। ଆରୁ ବନାନି 500 ଟଙ୍କା ନେଇଥିଲା। ତ ପଚରୁଥିଲେ ମତେ, ବହୁତଟି କମେଣ୍ଟ ଆସିଥିଲା କିନି, ହେଥିର୍ଲାଗି ମୁଇଁ ଏବେ ଜଷ୍ଟ କମେଣ୍ଟ ଦେଖିନି ବୋଲିକି ଭାବଲି କଥା କହି ମାନେ ହେଇଯାଏସନି ବୋଲିକରି। ତ ସୁନା ଅନି ଏବେ ରିସେଣ୍ଟ ଲାଗି କେତେ ଅଛି ତ ମୁଇଁ ନାଇଁ କହିପାରେ। ମୁଇଁ ରଥଯାତ୍ରା ଟାଇମ୍ରେ ଘିନିଥିଲି, ମାନେ ମୋର୍ କଲେଜ ଆଡ଼ମିସନ୍ ସରଲା ପରେ କିନି ମୁଇଁ ଘିନି ପକେଇଥିଲି। ଟଙ୍କା ମୋର୍ ପାଖେ ଥିଲା, 25,000 ଏନ୍ତା ଥିଲା। ତ ସେତେବେଲେ ମୁଇଁ 22,500 କି 22,000 ଖାଲି ଦେଇଥିଲି ଯେ ମତେ ଠିକ୍ ସେ ସୋର୍ ନାଇନା, ବାକି 22,000 ଏନ୍ତା ଦେଇଥିଲି। ଆରୁ ଏଟା ମୁଇଁ 4 ଅନି ଘିନି ପକେଇଥିଲି ବୋଲ ତ। ଆରୁ ଏବେ ଲାଗି କିନି 96 ଅଛେ ଭରି ବୋଲିକରି କହୁଥିଲେ, ତ 96 ମାନେ 96,000। ତ ମୁଇଁ ନାଇଁ ଜାନେ ଆରୁ କାଣା କହେମି, ଏବେ ରିସେଣ୍ଟର ଲାଗି ନାଇଁ ଜାନେ। ବନାନି ତ 500 ଟଙ୍କା ପଡ଼ିଥିଲା। ଆରୁ 500 ବେଲେ ସେନ ଷ୍ଟୋନ୍ର ପଇସା ମୁଇଁ ନାଇଁ ଦେଇନା ଆକ୍ଚୁଆଲି, ଆମର ମିତ୍ ପିଲା କିନି, ତ ହେଥିର୍ଲାଗି ମୁଇଁ ଷ୍ଟୋନ୍ର 150 ଟଙ୍କା ନାଇଁ ଦେଇନା। ଖାଲି ବନାବାର ଭୂତି ଖାଲି ଦେଇଥିନି 500 ଟଙ୍କା। ତ ନାଇଁ ପୁଷା ହେ, ନାଇଁ ପୁଷା ହେ ବୋଲିଥିଲି, ତ କାଣା ମୋର୍ ପାଖେ ପଇସା ନାଇଁ ନା ଦେଖ ଫିର୍ ବେନି ମୁଇଁ। ତ ଠିକ୍ ଅଛି, ଆର୍ ତମକେ ଆର୍ କାଏଁ ବୋଲିକରି କହେମି ବେଲେ ବଲ ତ। ତ ବସ୍ ସେଟା ଥିଲା କଥା। ଆରୁ ଆମେ ତ ଖାଇ ଯାଏସୁଁ, କାଲ୍କେ ପୁନି ବୁଡ଼ି ଦେଇଯିମୁ। ବାକି ଟିକେ ଉନା ଲାଗୁଛେ ମତେ। ଆସଲେ କେବେ ବି ଏନ୍ତା ପର୍ବ ନାଇଁ ଯିବାର୍ କେନି ଏକଲା। ଇନ କିନି ଖାଇ ପିଇ କରି ଖୁରିଗିନା ପତର୍ ସବୁ ମଞ୍ଜା ଘଷା କରିଦେନି, ଯେତେ ଖାଏଲା ଖୁଇଲି ସବୁ ବନ୍ଧା ଚତରା କରିଦେନି। ସକାଲୁ 4 ବଜାରୁ ଉଠିକରି ଗାଧି ଯିମୁ କିନି, ଦୁଆର୍ ଟିକେ ଖାଲି ମତେ ବନ୍ଧାବାର୍ ପଡ଼ବା ନା, ଆରୁ କିଛି ନାଇଁ, ସବୁ ତ ସାରି ଦେନି ଇନ। ତ ଏନ୍ତା କିନି ରାତିର୍ ବେଲେ ୟା ଖୁରିଗିନା ଟିକେ ମାଞ୍ଜି କରି ରଖିଦେବ ବେଲେ କିନି ନିଜକେ ବି ଭଲ୍ ଲାଗ୍ସି। ଲେକିନ୍ କାଁ କରବା, ଆମର୍ କପାବେର୍ ଅଛେ ବୋଲିକି ମୁଇଁ ରାତିର୍ ବେଲିଆ ଖୁରିଗିନା କେବେ ବି ନାଇଁ ମାଞ୍ଜେ। କେତେବେଲେ କାଣା ଗୁଟେ ଆସିଯିବା, କେତେବେଲେ କାଣା ଗୁଟେ ଚାବି ଦେବା, ମତେ ଏନ୍ତା ଟିକେ ଡର୍ ଲାଗ୍ସି, ଖୁରିଗିନାକେ ରଖିଦେସି ଝଟପଟ ସେ। କେନ୍ତା ବନେଇଛେ ମୁଇଁ ଝୁଟି ଦେଖୁଛୁ। ଶିଖିଥା। ଏଟା ମତେ ଦେଖି ଦେଖି ଜାନଛି। ଏନ୍ତାଟା ଗୁଟେ ବନେଇଦେବୁ। ଏନ୍ତାଟା। ହଁ। ଜାନଛି ନା। ହଁ। ଆସା। ଏନ୍ତାଟା ମାନେ ବତେଇଦେବୁ। ନାରଦ ମୁନି। ନାରଦ ମୁନି। ଅଂଶିକା ମୋର୍ ଏନ୍ତା ଝୁଟି କାଟବା କେନୁ। ନା, ହେଲେ ଏଇଟା ଲିମ୍ଭେ ଦୁ। ଆର୍ ଖାଲି କୁଦୁଛେ। ମସ୍ତ। କାଲକେ ପାଏନ୍ ଗାଧି ଯିବୁ ତ? ହଁ। ଶୀତ୍ ନାଇଁ ଲାଗେ ତ? ଶୀତ୍ ଲାଗବା। ନାଇଁ, ହଁ ନା। ୟାର ଇ ତ ଏବେ ଛନ୍ ଶୀତ୍ ଲାଗଲା ନା। ତୋର୍ ଆଇ ଆର୍ ତୁଇ କର୍ କୁଆ ବୁଡ୍ ଦେବ ନା ବେଲୁ ଦେଲେ ଥିବୁ। ହଁ? ତୋର୍ ଆଇ ଆର୍ ତୁଇ କର୍ କୁଆ ବୁଡ୍ ଦେବ ବେଲୁ ଦେଲେ ଥିବୁ। ନାଇଁ। ତମେ ଡ୍ୟାମ୍ କେ ଯିବ 10 ବାଜିଲେ, ବେଲ୍ ଉତଲେ ସେଟା ବି। ଚାଲନ୍ ଫିର୍, ଗୁଡ୍ ନାଇଟ୍। କେଛ ମାନେ ଚାପସି ଗୋ। କେଛ କିରା ପୁରା ତ ଚାବି ଦେଲା। କେନ୍ ଲଗେ କେଛ କିରା ଥିଲା? ହେ ଲଗେ। ଖୁବ୍ ଠକବାର୍ ଲାଗି ଆମେ ମିଲିଛୁ। ହେ, ହେ, ମୋର୍ ଲକ୍ଷ୍ମୀ ବନାକେ କାଜେ ମାରୁଛୁ ସେଟା? ନା ଗୋ ଆଇ। ନାରଦ। ତାକେ ଗୁଟେ ଥାର କେଛ ଗୁଟେ ଚାବଲା ନା। ନି ଲଗୁନ୍, ନି ଲଗୁନ୍, ନି ଲଗୁନ୍। ହେ ଠିକ୍ କେ ଡୁଗାବେ, ଇଥି ନା ଡୁଗାବେ, ଏନ୍ତି ଯିବେ, ଏନ୍ତି ଯିବେ, ଇଥି କେ ଡୁଗାବେ, ହେ ଟିକେ ଡୁଗାବେ, ହେ ଟିକେ ଯିବେ ଡୁଗାବେ। ଆରୁ ଉପରେ ଡୁଗାବେ, ଆରୁ ବସି ଦେବେ ତାକୁ ଶିବାତି। ଆସନ୍ତି ଭଲ୍। ଏ ମା, ନେଇ ମାର। ନେଇ ମାର ବେଲେ ତୁଇ କେନ୍ତା ନି ମାନୁ? ଭଗବାନ ପୂଜା କରବାଟା ମାନକେ କି ନି ମାରନ୍। ଆଜ୍ ଲାଷ୍ଟ ଟାଇମ୍, ଯଦି ମାରଲୁ ବେଲେ ମାର ଖାଇବୁ ମୋର୍ ହାତେ। ଜଲଦି ଶୋଇସୁଁ ଆମେ, ଜଲଦି ଉଠବାର ଅଛି, 4 ବଜାରୁ ଗାଧି ଯିମୁ। ନେକ୍ସଟ ବ୍ଲଗରେ ଦେଖା କରମି, ବାଏ।